ଜୁହାର, ଜୟ ସମଲେଇ, କେନ୍ତା ଅଛନ୍ ସଭେ? ସଭେ ଭଲ୍ ଥିବେ। ମୁଇଁ ଲିଲି ସାହୁ ବ୍ଲଗ୍‌କେ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ତ ଚାଲୁନ୍, ଭିଡ଼ିଓଟା ଆଜି କଣ୍ଟିନ୍ୟୁ କର୍ମା। ତ ଆଜିର ହଉଛେ ଭିଡ଼ିଓ, ମୁଇଁ ଆଜି ଘରୁ ପଲାମି ଧନୀର ଆବାଜ ଯିବାର୍ ଲାଗି। ଲେକିନ୍ ନି ଗଲେ ତ ନି ଚଲେ, ଛୁଆ ପଢ଼ିଯିବା ବେଲେ ଘରୁ ଯିବାଟା ହିଁ। ଆସ୍ବେ ମା ଘରକେ ଆଉ ପଲାବେ ନା, ତ ବହୁତ ଖରାପ ଲାଗ୍ସି। ଆସ୍ଲା ବେଲେ କିଛି ନି ଲାଗେ, ଆଉ ଯଦି ଇନୁ ଆସିକିରି ଯିବେ ବେଲେ କି ନି, ବହୁତ ବହୁତ ପୁରା ଖରାପ ଲାଗ୍ସି। ତ ଚାଲୁନ୍, ମୁଇଁ କାଁ କରିଛେଁ ଆଜି ଆପଣଙ୍କୁ ଦେଖଉଛେଁ। ଏଇଟା ଦେଖୁନ୍, ମଟନ୍ ବାପା ରାନ୍ଧୁଛନ୍। ଏଇଟା ମୋର୍ ବାପା ଝିଲପି ବନଉଥିଲେ, ତ ମୁଇଁ ଭାବଲି ଭିଡ଼ିଓ ଟିକେ କରସି, ଆପଣମାନଙ୍କର ସାଙ୍ଗେ ସେୟାର କରିବି ବୋଲି। ଆଉ ଏଇଟା ବଡ଼ ବଡ଼ ଝିଲପି କରିଥିଲେ ମୋର୍ ଲାଗି, ମୁଇଁ ନେବାର୍ ଲାଗି। ତ ମୁଇଁ ଆଜି ଘରକେ ଆସ୍ଲିନ, କାଲିର ବ୍ଲଗ୍ ଏ। ତ ଏଇଟା ମୁଇଁ ଘରକେ ପଲେଇ ଆସ୍ଲିନ, ତ ମୋର୍ ଲାଗି ଏଇଟା 20ଟା ଝିଲପି ବନେଇ ଦେଇଥିଲେ। ତ ସେଥିର ଭିଡ଼ିଓ ଟିକେ କରସି, ମାନେ ପହଲାଟା ଘିଚି ସାରିଥିଲିନ, ତ ସେକେଣ୍ଡଟା ବାପା ଟିକେ ବଡ଼ ବଡ଼ କରିଦିଅ, ଆଉ ତାପରେ ଛୋଟ ଛୋଟ କରବ କହିନି, ସେ କରିଦେଲି। ତ ଏଇଟା ବନଉଥିଲି, ତ ମୁଇଁ ତାପରେ ଭିଡ଼ିଓ ଟିକେ କରସି। ବାକି ଜିନିଷ୍ ମାନେ ବନାମି ବୋଇଲି, ହେଲେ କିନି ଖରା ଲାଗି ବାହାରେ ବାଗି ନି ଲାଗଲା, କିଛି ନି ସୁଟ୍ କରିନ ଭଲସେ। ତ ଦେଖୁନ୍, ଏଇଟା ଝିଲପି ବନଉଥିଲି, ମୋର୍ ଲାଗି ଏଇଟା ବନେଇ ଦଉଥିଲି। ମୁଇଁ ଆନିକରି ଆସ୍ଲି ଯେ ଏଇଟା ସୁଟ୍ କରିଦେସିଁ କହେନି। ତ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟରେ ସିଓର କହେବେ। ତ ଏଇଟା ତାପରେ ଇନୁ ଏଥିରେ ଏଇଟା ଘିଚିକରି ରସ୍‌ରେ ପକାବେ ତାହାକେ, ତାପରେ ଝିଲପିର ଟେଷ୍ଟ ଆସ୍ବା। ତ ମା ଘରକେ ଯିବେ ଆଉ ପଲେଇ ଆସ୍ବେ ବେଲେ ବହୁତ ଖରାପ ଲାଗ୍ସି। ଯେ ଗଲା ବେଲେ କେତେ ଉସତ୍ ହେଇକରି ଯିବେ, ଆର୍ ଆସ୍ଲା ବେଲେ କିନି ଆ ବାଗି ନି ଲାଗେ, ନି ଗଲେ କିଛି ନି ଲାଗେ। ଆଉ ଯଦି ଯେଇଛନ୍ ଆଉ ପଲେଇଛନ୍ ବେଲେ ବହୁତ ଦୁଃଖ ଲାଗ୍ସି। ଦେଖୁନ୍, ଏଟା ରସ୍‌ରେ ପକାଲାରଟା ବହୁତ ପୁରା ବଢ଼ିଆ ହେଇଥିଲା, ବହୁତ ଟେଷ୍ଟି ହେଇଥିଲା। ଦେଖୁନ୍, କେତେ ସୁନ୍ଦର ଦିଶୁଛେ ଝିଲପି ରସ୍‌ରୁ କାଢ଼ଲା ବେଲେ। ତ ମୋର୍ ବାପା ସବୁ ଜିନିଷ୍ ବନାସନ୍, ଆଉ ସିଓ ବି ଛାନି ଦେଇଥିଲେ। ତ ମୋର୍ ଲାଇଭ୍‌ରେ ଦେଖିଥିବେ ସିଓରଟା, ଯେନ୍ ମାନେ ବି ନି ଦେଖବାର୍ ଜଲ୍ଦି କରି ଯାଇକରି ଦେଖିଦଉନ୍। ଆଉ ମିଙ୍କି ବନେଇଥିଲେ, ଖାରା ଗଜା ବନେଇ ଦେଇଥିଲେ, ଆଉ ସେ ସବୁ ମୁଇଁ ଆନିକରି ଆସ୍ଲି। ଆଉ ସବୁ ଜିନିଷ୍, ସବୁ ମିଠା ବି ବନେଇ ଜାନସନ୍, ଯେନ୍ ମିଠା କହେବେ ଆପଣମାନେ ସେନ୍ତାଟା ବି ବନେଇ ଜାନସନ୍। ତ ଇ ଦାଦା ଖାଉଥିଲା ସିଓ, ତ ଟିକେ କେନ୍ତା ଲାଗୁଛେ କହ ବୋଲି କହୁଥିଲେ। ଏଟା ଦାଦା ଖାଉଥିଲା ଯେ, ବୋଇଲେ ସେ ସିଓ ଝାଡ଼ି ଦେଇଛନ୍। ଦେଖୁନ୍, ଏଟା ବଢ଼ିଆ ହେଇଛେ ପୁରା ଏଟା। ତାପରେ ଏଟା ମୁଇଁ ପ୍ୟାକିଂ କରଲି ଆଉ ସବୁ ସାମାନ ଯୁଗାଡ଼ଲି। ତାରପରେ ଏଟା ମୋର୍ ପ୍ୟାକିଂ ଚାଲିଛେ। ମନ୍ ଟିକେ ଭଲ୍ ନିନ ଯେ ଆସ୍ଲା ବେଲେ, ଗଲା ବେଲେ କେତେ ଉସତ୍ ହେଇକରି ପ୍ୟାକିଂ କରିଥିଲି, ହେଲେ ଆସ୍ଲା ବେଲେ ସେନୁ ମନ୍ ଦୁଃଖ୍ ଲାଗ୍ସି। ମୁଇଁ ଏନ୍ତେ ବି 8 ଦିନ୍ ରହିଗଲି, ବେଶୀ 2 ଦିନ୍ ରହେମି ବୋଲୁଥିଲି, ଏଇ ପଣା ସଂକ୍ରାନ୍ତି କାଣା ହେଲା ବେଲେ ପଲେଇ ଆସ୍ଲି। ମାନେ ପୁରା ଅଛନ୍ ଦେଖୁନ୍, ଏନେ ତ ନି ଦିଶୁଥିବେ ପୁରା, ଦେଖୁନ୍ ସବୁ ଘର୍ ଠାନୁ ଖାଇ ଦଉଛନ୍। ତ ଆମେ ଇହାଦେ ପଲାମୁ ଇନୁ, ଭଲ୍ ବିଲକୁଲ୍ ନି ଲାଗ୍ବାର୍, ଯିବାର୍ କେ ମନ୍ ନି ଲାଗ୍ବାର୍। ଆଦ୍ୟା ମା ରେଡି ହେଇଗଲାନ। ତ ଯିବାର୍ କେ ଇଚ୍ଛା ନି ଲାଗ୍ବାର୍, ହେଲେ ଯିବାର୍ଟା ବାଧ୍ୟ ଏ। ଇନ ତ ରହି ନି ହୁଏ, କାଁ କର୍ମା, ଖରାପ୍ ଲାଗୁଛେ। ତାପରେ ଦେଖୁନ୍, ଇଟା ମାନେ ମୋର୍ ମା'କେ ପ୍ରଣାମ କରୁଛେ ଇଟା। ତ ମୋର୍ ମା'ର୍ ମନ୍ ବି ଠିକ୍ ନାଇନ, ତାହାକେ ବି ଭଲ୍ ନି ଲାଗୁଥାଇ। ଆମେ ପଲେଇ ଆଇଲୁ ଯେ ତାହାକେ ବି ବହୁତ୍ ଇଟା ଲାଗ୍ଲା, ଘର୍ ଛିନା ହେଇଯିବା ବଏଲା। ତାର୍ ଆଣ୍ଟିକେ ପ୍ରଣାମ କଲା, ଦାଦାକେ ପ୍ରଣାମ କଲା। ତାପରେ ଇଟା ଆମର୍ ବେଗ୍ ପ୍ୟାକିଂ, ଦେଖୁନ୍ କେତେଟା ବେଗ୍ ହେଇଗଲା। ଆଏଲା ବେଲେ ଗୁଟେ ବେଗ୍ ହେଇଥିଲା, ଆରୁ ଗଲା ବେଲେ ତିନିଟା ଚାରିଟା ବେଗ୍ ହେଇଗଲା। ଫିର୍ ବି ଡିକିରେ ବି ଅଧା ଭରିଥିଲୁ। ତାପରେ ଇଟା ଆମେ ବସ୍ଲୁ, ଆର୍ ନିନିକେ ମୋର୍ ବାପା ବସେଇଦେଲେ। ଇଟା ଆଶିଷ୍ ଆନି ଦଉଛେ। ଇଟା ହଲ୍ଦି ଡବାଟେ ନି ସୁର୍ କରିଥେଁ ଯେ ଫେର୍ ଯୁଗାଡ଼ନି ଇଟା। ହେନ୍ତା କରି ବହୁତ୍ ସାମାନ୍ ଆନିଛେଁ ମୁଇଁ। ଆଉ ଆପଣମାନଙ୍କୁ ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟରେ କହେବେ। ଯେନ୍ ମାନେ ବି ମୋର୍ ଚ୍ୟାନେଲ୍‌ରେ ସବସ୍କ୍ରାଇବ୍ ନି କରବା, ଜଲ୍ଦି କରି ସବସ୍କ୍ରାଇବ୍ କରିଦଉନ୍, ଲାଇକ୍ ଟେ କରିଦଉନ୍, କମେଣ୍ଟ ଟେ କରିଦଉନ୍। ଆଉ ଯେନ୍ ମାନେ ବି ମୋର୍ ଚ୍ୟାନେଲ୍‌ରେ ଲାଇକ୍ କରୁଛନ୍, ତାଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଏଇଟା ଦେଖୁନ୍, ତାପରେ ଭିଡ଼ିଓଟା ଏନ୍ଜୟ କରୁନ୍, ସ୍କିପ୍ ନି କରବେ। ତାପରେ ଦେଖୁନ୍, ଏଇଟା ଆମେ ଡୁଡ଼ୁକା ପୁରା ପହଞ୍ଚି ଆସ୍ଲୁନ। ଆଉ ଏଇଟା ଡୁଡ଼ୁକା ପାଖ୍କେ ପଲେଇ ଆଇଲୁନ। ଏଇଟା ଦେଖୁନ୍, ଡୁଡ଼ୁକା ରୋଡ୍ ରାସ୍ତାର୍ ପାଖେ ବନ୍ଧଟେ ଅଛେ। ତାପରେ ଏଇଟା ଦେଖୁନ୍, ଡୁଡ଼ୁକା ଗାଁ ଭିତରେ ଏଇଟା ସ୍କୁଲ୍ ଏ, ୟୁପି ସ୍କୁଲ୍। ତ ଇ ସାଇଡ଼୍‌ରୁ ଆମେ ଏଇଟା ଯିମୁ ଆମର୍ ରାମପୁର ଗାଁ। ତ ଏଇଟା ଦେଖୁନ୍, ରାମପୁରକେ ଢୁକଲୁ, ଇନ ବୋର୍ଡ଼ରେ ବି ଲେଖା ହେଇଛେ ରାମପୁର ବୋଲି। ତ ଏଇଟା ଦେଖୁନ୍, ସ୍କୁଲ ଏ, ୟୁପି ସ୍କୁଲଟା। ତ ଏଇଟା ଆମର୍ ଗାଁକେ ଯିବା ରାସ୍ତା ଏ। ତ ଏଇଟା ଦେଖୁନ୍, ଆଉ ଏଇଟା ଆମର୍ ଗାଁ ପୁରା ପଲେଇ ଆସ୍ଲାନ। ଇନୁ ଆମର୍ ଗାଁ ନା ଫଟାମୁଣାରୁ ଆମର୍ ରାମପୁରକେ 10 କିଲୋମିଟର ଆଏସି, 10-15, ହଁ, 10 କିଲୋମିଟର ହେଇଯାଏସି। ତ ଏଇଟା ଦେଖୁନ୍, ଆମର୍ ଗାଁ ପୁରା ପଲେଇ ଆସ୍ଲୁ। ତାପରେ ଘରକେ ଆସିରି ନିନି ଏଇଟା ଡ୍ରେସ୍ ମାନେ ଦେଖଉଥିଲା ସମସ୍ତଙ୍କୁ, ଏତେ ଇଞ୍ଚ ଡ୍ରେସ୍ ଦେଖୁନ୍, ସେତେଟା ଇଞ୍ଚ ବୋଲିକରି ତ କହୁଥିଲା। ତାପରେ ମୁଇଁ ଘର ଦ୍ୱାର ଟିକେ ସଫାସୁତୁରି କଲି। ଆଉ ଏଇଟା କାଣା ଆନିଥିଲି ସବୁ ଫାଡ଼ଲି। ଆଉ ଏଇଟା ସମସ୍ତଙ୍କୁ ଦେଇ ଦୁଆ ଦେଲି, ବାହାଟି ଦେଲି। ଆଉ ତାପରେ ମୁଇଁ ରନ୍ଧାବଢ଼ା ଆରମ୍ଭ କରିଦେଲି। ଆଉ ମୁଇଁ ଭିଡ଼ିଓଟା ଇନୁ ଏଣ୍ଡ କରିଦେଲି। ଜୟ ଜଗନ୍ନାଥ।